ଆଜି ମୁଇଁ ବୁଲି ଯାଇକିନା ଜାମ୍ ଆଉ ଘଲିଜାମ୍ ଖାଇଲି। ହେଲୋ ଗାଇସ୍, ଜୁହାର, ଜୟ ମା ମାଣିକେଶ୍ୱରୀ, ଜୟ ଜଗନ୍ନାଥ। ସ୍ୱାଗତ କରୁଛେ ଆଉ ଗୋଟେ ଫ୍ରେଶ ମିନି ବ୍ଲଗ କେ। ସୋ ଗାଇସ୍, ଯେହେତୁ 8-10 ଦିନ ହେଲା ବର୍ଷା ହଉଥିଲା, ସେଥିର୍ ଲାଗି ବୁଲାବୁଲି ଟିକେ ନାଇଁ କରି ପାରୁଥାଇ। ତ ଆଜି ଯେହେତୁ ଟିକେ ମୌସମ ଭଲ୍ କରିଛେ, ତ ସେଥିର୍ ଲାଗି ମୁଇଁ ବୁଲବାର୍ ଲାଗି ଟିକେ ପଲେଇ ଆସଲି। ଆଉ ଇନକେ ଆସିକିନା ଦେଖସି କି ଛୋଟିଆ ଜାମ୍ ଗଛ ଗୋଟେ ଥିସି, ଆଉ ଛୋଟିଆ ଛୋଟିଆ ଜାମ୍ ମାନେ ଫଳି ଥିସି। ଦେନ୍ ମୁଇଁ ଦେଖସି କି ଟିକେ ବଡ ସାଇଜ ର ଜାମ୍ ଫଳି ଥିସି, ତ ମୁଇଁ ତୋଲିକିନା ଖାଇସି। ଗୁଟେକ୍ ଜାମ୍ ଭଲ୍ ଲାଗୁଥିଲା, ବାକି ସବୁ ଜାମ୍ କଷା ଲାଗୁଥିଲା। ଦେନ୍ ମୁଇଁ ଦେଖବାକେ ପାଇସି କି ଗୁଟେ ଛୋଟିଆ ଘଲିଜାମ୍ ଗଛ ଗୋଟେ ଥିସି, ଆଉ ସେ ଗଛ ନ ଗୁଟେ ଝପା ଘଲିଜାମ୍ ଫଳି ଥିସି। ଆଉ ମୁଇଁ ଦେଖିକିନା ପୁରା ଆଶ୍ଚର୍ଯ୍ୟ ହେଇଯାଇସି, ଯେହେତୁ ଘଲିଜାମ୍ ସବୁଆଡେ ସରିଗଲା ନା, ଆଉ ଏତ୍କି ଦିନ ତକ୍ ଘଲିଜାମ୍ ନାଇଁ ଥାଏ, ତ ସେଥିର୍ ଲାଗି। ଦେନ୍ ମୁଇଁ ଘଲିଜାମ୍ ତୋଲସି, ତାର୍ ପରେ ମୁଇଁ ଘଲିଜାମ୍ ଗୁଟେ ଖାଇସି, ଆଉ ଘଲିଜାମ୍ ମସ୍ତ ଲାଗୁଥିଲା। ଦେନ୍ କିଛି ସମୟ ବୁଲାବୁଲି କରିକିନା ଘରକେ ପଲେଇ ଆସଲି, ଆଉ ଘରକେ ଆସିକିନା ଗାଧିକିନା ମୁଇଁ ଖାଇଲି ବାସି, ଯେହେତୁ ମତେ ଭୋକ୍ ଲାଗୁଥିଲା, ତ ସେଥିର୍ ଲାଗି। ଆଜିର୍ ଭିଡିଓ କେ ଇନ ସମାପ୍ତ କରୁଛେଁ। ଭିଡିଓ ଭଲ୍ ଲାଗିଥିଲେ ସବସ୍କ୍ରାଇବ କରବାଟା ନାଇଁ ଭୁଲବେ। ଦେଖା ହମା ଆଉ ଗୁଟେ ଫ୍ରେଶ ମିନି ବ୍ଲଗ ରେ। ରହିଲି, ଜୟ ମା ମାଣିକେଶ୍ୱରୀ, ଜୟ ଜଗନ୍ନାଥ।